ହାଏ ଫ୍ରେଣ୍ଡସ୍, କେନ୍ତା ଅଛ ଆପଣମାନେ ସବୁ? ଆଜି ଆମେ ବନାମା ରଜ ସ୍ପେଶାଲ୍ ପୋଡ଼ପିଠା। ଆଜି ଆମେ ପ୍ରେସର୍ କୁକର୍ରେ ପୋଡ଼ପିଠାଟା ବନାମା। ଏଟା ହଉଛେ ବିରି ଆଉ ଚାଉଲ୍କେ ମୁଇଁ ଏଟା ବତରେଇ ଦେଇଥିଲି ରାତିରେ। ତାପରେ ଏଟା ଦେଖିପାରୁଥିବେ, ପୁରା ବଢ଼ିଆ ସେ ବତରି ଯାଇଛେ। ତାପରେ ଆମେ ଏଟାକେ ଗ୍ରାଇଣ୍ଡିଙ୍ଗ କରିଦେମା। ଦେଖିପାରୁଥିବେ ଆପଣମାନେ, ଏଟା ମୁଇଁ ସବୁକେ କାଢ଼ି ଦଉଛେଁ। ତାପରେ ଇନେ ଆମେ ତିନଟା ଇଲାଇଚି ଦେଇଦେମା। ତାପରେ ସ୍ୱାଦ ଅନୁସାରେ ଇନେ ଆମେ ନୁନ୍ ଦେଇଦେମା ଆଉ ପାଣି ଦେଇଦେମା। ପୁରା ବେଶୀ ବି ପାଣିଆ ନି କରିଦେବେ, ଟିକେ କମ୍ ପାଣିଆ କରବେ। ତାପରେ ଏବେ ମୁଇଁ ଏଟାକେ ଗ୍ରାଇଣ୍ଡିଙ୍ଗ କରିଦେମା। ଦେଖିପାରୁଥିବେ, ଏଟା ମୁଇଁ ଗ୍ରାଇଣ୍ଡିଙ୍ଗ କରିଦେଲି। ତାପରେ ଆମେ ଏଟାକେ ଅଲଗା ଠାନେ କାଢ଼ିଦେମା। କାଢ଼ି ଦେଇ ସାରଲା ପରେ ଏବେ ଆମେ ଇନେ ଚିନି ଦେଇଦେମା। ଆପଣମାନେ ଇନେ ଚାହେଲେ ଗୁଡ଼୍ ବି ଦେଇପାରବେ। ମତେ ଚିନିର ବହୁତ ପସନ୍ଦ, ତ ସେଥିର୍ଲାଗି ମୁଇଁ ଇନେ ଚିନି ଦଉଛେଁ। ତାପରେ ଆମେ ଚିନି ଦେଇକରି ଭଲ୍ କରି ଏଟାକେ ପୁରା ମିକ୍ସ କରିଦେମା ଆଉ 1 ଘଣ୍ଟା ଲାଗି ରେଷ୍ଟ ଲାଗି ଛାଡ଼ିଦେମା। ଦେଖିପାରୁଥିବେ, 1 ଘଣ୍ଟା ହେଇଗଲାନ, କେତେ ବଢ଼ିଆ ସେ ଫୁଲି ଯାଇଛେ। ମୋର୍ ଭିଡ଼ିଓଟା ଭଲ୍ ଲାଗଲେ ମୋର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ, ଲାଇକ୍, ସେୟାର, କମେଣ୍ଟ ବି ଟିକେ କରିଦେବେ। ଦେଖିପାରୁଥିବେ, କେତେ ବଢ଼ିଆ ସେ ଏଇଟା ଫୁଲି ଯାଇଛେ। ତାପରେ ଇନେ ଆମେ ନଡ଼ିଆ ଦେଇଦେମା। ନଡ଼ିଆ ଦେଇକରି ଆମେ ଏଟାକେ ଭଲ୍ କରି ମିକ୍ସ କରିଦେମା। ନଡ଼ିଆ ପକାଲେ ବହୁତ ହି ବଢ଼ିଆ ଲାଗ୍ସି ପିଠାଟା ଖାଇଲା ବେଲେ। ଦେଖିପାରୁଥିବେ, ଏଇଟା ମୁଇଁ ପୁରା ବଢ଼ିଆ ସେ ମିକ୍ସ କରିଦେଲି। କାହା କାହାକେ ପୋଡ଼ପିଠା ଭଲ୍ ଲାଗ୍ସି ଯେ କମେଣ୍ଟରେ ଜଣାବେ। ତାପରେ ଆମେ ପ୍ରେସର୍ କୁକର୍ରେ ତେଲ୍ ଟିକେ ଦେଇକରି ଗରମ କରିଦେମା ଆଉ ସେ ପିଠଉଟାକେ ଦେଇଦେମା। ତାପରେ ଇନେ ଆମେ କିସମିସ୍ ଦେଇଦେମା। ଏଇଟା ମୁଇଁ ଟିକେ ଭାଜି ଦେଇଛେଁ, କିସମିସ୍, କାଜୁ ଆଉ ନଡ଼ିଆକେ ଟିକେ ଭାଜି ଦେଇଛେଁ। ଏଇଟା ଆମେ ସଜେଇ କରି ପୁରା ଭଲସେ ଦେଇଦେମା, ଯେନ୍ତାକି ସୁନ୍ଦର ଦିଶବା ଆମର୍ ପିଠାଟା। ଦେଖିପାରୁଥିବେ। ତାପରେ ଏଇଟା ମୁଇଁ ଇନେ ନଡ଼ିଆ ଦେଇ ଦଉଛେଁ, ନଡ଼ିଆକେ ବି ଏଇଟା ଟିକେ ଭାଜି ଦେଇଛେଁ। ଇନେ ଗୁଡ଼୍ ଦେଇକରି କଲେ ବି ବହୁତ ଭଲ୍ ଲାଗ୍ସି। ଯଦି ଆପଣମାନକେ ଗୁଡ଼୍ ପକାଲାଟା ବେଶୀ ଭଲ୍ ଲାଗ୍ସି ବୋଲେ ଆପଣମାନେ ଇନେ ଗୁଡ଼୍ ଦେଇପାରବେ। ତାପରେ ଦେଖିପାରୁଥିବେ, ଇନେ ମୁଇଁ ଏଇଟା କାଜୁ ଦେଇ ଦଉଛେଁ। ତାପରେ ଆମେ ଏଇଟାକେ 30 ମିନିଟ୍ ଲାଗି ଗ୍ୟାସ୍ରେ ଦେଇଦେମା, ସିଟିଟାକେ କାଢ଼ିଦେମା ଆଉ 30 ମିନିଟ୍ ଲାଗି ବସେଇଦେମା ମିଡ଼ିୟମ୍ରେ, ଗ୍ୟାସ୍କେ ମିଡ଼ିୟମ୍ କରି କରି। ତାପରେ ଆମେ ଚେକ୍ ଟିକେ କରି ଦେଖମା। ଦେଖିପାରୁଥିବେ, ଟିକେ ବି ନି ଲାଗ୍ବା, ମାନେ ଆମର୍ ପିଠାଟା ହେଇଗଲାନ। ତାପରେ ପିଠାଟା ପୁରା ଥଣ୍ଡା ହେଲା ପରେ ହିଁ କାଢ଼ବେ। ଯଦି ଗରମ ଗରମ କାଢ଼ିଦେବେ ବୋଲେ ପିଠାଟା ଭାଙ୍ଗିଯିବା, ସେଥିର୍ଲାଗି ପୁରା ଥଣ୍ଡା ହେଲା ପରେ କାଢ଼ବେ। ଦେଖିପାରୁଥିବେ, ପଛଆଡ଼େ ବି କେତେ ବଢ଼ିଆ ସେ ହେଇଯାଇଛେ। ଦେଖ, ରେଡ଼ି ହେଇଗଲା ଆମର୍ ପୋଡ଼ ପିଠା। Thank you.